କଟିଆ ଝାଡ଼ା, ତମେ ଯେତେ କୋଶଲ ବୋଇଲେ ବି। କେନ୍ତା ଅଛନ୍? ବଢ଼ିଆ। ଏଛେନ୍ ନାଇଁ ତ କେଭେ ନାଇଁ। ଏଛେନ୍ ନାଇଁ ତ କେଭେ ନାଇଁ ବେଲେ ବୁଝଲ କି ନାଇଁ? ନାଇଁ। କାଣା? କିଏ ଜାନେ? କାଣା? କାଣା? ସଭେ ଏକା ସାଙ୍ଗେ ନାଇଁ କହିଲେ ବି କେଭେ ନାଇଁ। କାଣା? କାଣା? ଏଛେନ୍ ନାଇଁ ତ କେଭେ ନାଇଁ। ପହଲା ତ ମୁଇଁ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଦେମି ଯେ ମୋର ଗୁଟେ ଏନ୍ତା ସମୟ ଥି ସମସ୍ତେ ମତେ ସାଥ ଦେଇଛନ୍, ସେ ଫେସବୁକରେ ହଉ କି ୟୁଟ୍ୟୁବ ମାଧ୍ୟମରେ ହଉ କି ହ୍ୱାଟ୍ସଆପ ମାଧ୍ୟମରେ ହଉ, ସମସ୍ତେ ପୁରା ପଶ୍ଚିମ ଓଡ଼ିଶାବାସୀ ମତେ ଯେନ୍ ସାଥ ଦେଇଛନ୍, ମୁଇଁ ଇ ଜୀବନ ଥି ତ କେଭେ ଭୁଲି ନାଇଁ ପାରେ। ହେଥିର୍ ଲାଗି ଆଉ ମୁଇଁ ସମ୍ବଲପୁର ଛାଡ଼ିକିରି ନାଇଁ ବି ଯାଏ। 3 ମାସ ଆଗରୁ ବହୁତ ଅଲଗା ସମୟ ଥିଲା ମୋର ଲାଗି। କଟିଆ ହେଇଥିଲୁ। ଓଡ଼ିଆ ସିନେମା, ଓଡ଼ିଶା ସିନେମା, ଓଡ଼ିଆ ସିନେମା ଏନ୍ତା ବୋଲୁଥିଲି। ନାଇଁ ଜାଣିଥାଇ, ଇଆଡ଼କେ ନାଇଁ ଆସିଥାଇ ତ। ଏଟା ବନ୍ଦ କର୍ମା ସବୁ ଦାଦା, ଏଟା ବନ୍ଦ କର୍ମା। 10-15 ବରଷ ଆଗରୁ ଯେତେବେଲେ ମୁଇଁ ଆଜ୍ଞା ଯେନ୍ତା କହୁଥିଲେ, କଂସ ମହାରାଜ ଯେନ୍ତା କହିଲେ, ମୁଇଁ NSD ପାଠ ପଢ଼ଲା ଉତାରୁ ମୁଇଁ ଡାଇରେକ୍ଟ ବମ୍ବେ ଗଲି, ବମ୍ବେନୁ ଭୁବନେଶ୍ୱର। ଯେତେବେଲେ ମୋର ମାଟି, ମୋର ମା, ମୋର ମାଟି ମା ମତେ ଡାକଲା ଆଉ ଯେତେବେଲେ ଆସଲି, ଇନୁ ଆଉ କେନ୍ ଆଡ଼େ ଯିମି ନାଇଁ? ଇନୁ ଆଉ କେନ୍ ଆଡ଼େ ଯିମି? ଇନୁ ଆମେ ସଭେ ମିଶିକିରି କାଣା କର୍ମା? କୋଶଲ କର୍ମା। ଏଛେନ୍ ନାଇଁ ତ କେଭେ ନାଇଁ। ଜୟ କୋଶଲ। ଜୋର ସେ। ଜୟ କୋଶଲ। ମାଇଣ୍ଡ ଗେମ୍ ସିନେମାରେ ଗୁଟେ ଡାୟଲଗ ଅଛେ। ସେ ଡାୟଲଗଟା ଏଛେନ୍ ମୋର ଜୀବନ ରହିଯାଇଛେ। ଏନ୍ତା କିଛି ନାଇଁ ନ ଯେନ୍ଟା ମୁଇଁ ନାଇଁ କରିପାରେ। ଥରେ ମାଇଣ୍ଡକେ ନେଇଗଲି ମାନେ ତାକେ ପୁରା ନାଇଁ କରବାର୍ ତକ୍ ନାଇଁ ଛାଡ଼େ। ପୁରା କର୍ମା ତ? ଜୋର ସେ! ଜୟ କୋଶଲ! ଜୋର ସେ! ଜୟ କୋଶଲ! ଧନ୍ୟବାଦ। ର, ର, ର। ମନୋଜ ବାବୁ। ଆଜ୍ଞା। ବଢ଼ିଆ। ସେଟା ତ କର୍ମା ଯେନ୍ଟା ବୋଲୁଛ, ହେଟା ନିଶ୍ଚୟ ହେବା। ଆଜ୍ଞା। ହେଲେ ମୋର୍ ପରଜା ମାନେ, ଆଜ୍ଞା, ମନୋଜ ମିଶ୍ର ଆଉଛନ୍ ମାନେ ବଡ଼ଖା ଆଶା କରି ଡାକିଛନ୍ ଗୁଟେ ଡାୟଲଗଟେ ଶୁନବାର୍ ଲାଗି। ଆଉ ତମର ମୁହଁରୁ ଡାୟଲଗଟେ ଆମେ ବି ଶୁନବାକେ ଚାହୁଁଛୁ। ହେଥିର୍ ଲାଗି ଆଦେ ତୁଛେଁ ଗୁଟେ ବଢ଼ିଆ ଡାୟଲଗଟେ କହ, ଯେନ୍ଟା ପରଜା ମାନଙ୍କର ହୁରୁଦକେ ଛୁଇଁ ପାରବା। ଗୁଟେ ହିନ୍ଦୀ ଡାୟଲଗଟେ କହୁଛେଁ। ସମ୍ବଲପୁରୀ। ମୁଇଁ ନିଜେ ଚାହୁଁଛେ ବରଗଡ଼ କେନ୍ତେ କରି ଧନୁଯାତ୍ରା ସମ୍ବଲପୁରୀତେ ହଉ, ଆଉ ମୁଇଁ ଫେର୍ କହୁଛେ ମୁଇଁ ହିନ୍ଦୀଥି ଡାୟଲଗ କହେମି। ପିଟବେ ନାଇଁ ମତେ? ଏ ଟୁକେ, କାଣା ଭାବିଛୁ? ମୁଇଁ ପଲାମି ଚୁପଚାପ? ନାଇଁ। ଯା ନା, ଯା। ଘରକୁ ଯା। ବିଶ୍ୱାମଣ ହେଲା, ମତେ ଉଠାଲା, ଆଉ ମତେ ନେଇକିରି ବିହା ହେଲା। ତ କାଁ? ହେନୁ ତୋତେ ବମ୍ବେ ନେଇକିରି ଯିମି ରେ। ସେନୁ ତାଜମହଲ ଦେଖାମି ତୋତେ। ନାଇଁ, ନାଇଁ, ତାଜମହଲ ତ ଆଗ୍ରାଥି ଅଛେ, ତାଜମହଲ ହୋଟେଲ ଦେଖାମି। ଏ ଛୋକରି ନି ଜାନ, ବୁଝୁଛୁ କି ନାଇଁ ରେ? ଚଲ। ଓଏ ରାହୁଲ। ଚାଲ, ଚାଲ, ଚାଲ। ହିରୋ ବାଗିର ଚେହେରା ଥିବାର ଯେନ୍ ପିଲାର ପଛାଡ଼େ ନାଇଁ ବୁଲୁଛେ। କରୁଛେଁ। ଭିଡ଼ିଓ ନାଇଁ କରବା, ହେନ୍ତା। ଆବେ ଉଡ଼େଇ ଦେଇଛେ ରେ। ତୋତେ ମୁଇଁ ଧରିକି ସିଧା। ଓ ୟାରେ କିଛି ନାଇଁ ହୁଏ। ଆଚ୍ଛା, ମତେ ଧମକଉଛୁ? ହାଁ? ମତେ ଧମକଉଛୁ? ଧନ୍ୟବାଦ।